ଆମେ ବାହାରି ଗଲୁ ନା ଅଙ୍ଗନବାଡ଼ି। ନିନିକେ ଖୁଆବା ଅଛେ କୁର୍ମି ଓଷୋ ଆଉ ଭିଟାମିନ୍ ଗୁଟେ, ଯେନ୍ଥି ଲାଗି ଆମେ ବାହାରି। ଆମେ ମା ଘରେ ଥିଲେ କି ଶାଶୁ ଘରେ ଥିଲେ କି ମାଲକାନଗିରିରେ ଥିଲେ, ଯେନ ବି ଥିଲେ, ଯେବେ ସୁର୍ ପାଏସୁଁ କି ଆଜି କିଛି ଗୁଟେ ଖୁଆବାର୍ କି ଦେବାର୍ ଅଛେ ବୋଲିକରି ଆମେ ବିନା ଲେଟ୍ କରିକରି ବାହାରି ଯାଏସୁଁ ଠିକ୍ ଟାଇମ୍ରେ ଦେବାର୍ ଲାଗି। ତ ଆମର୍ ଘର୍ ପାଖେ ଅଛେ ଇଟା ଅଙ୍ଗନବାଡ଼ି ଗୁଟେ, ତ ଆମେ ସେନିକେ ପହଞ୍ଚି ଯାଏସୁଁ ଯେ ମତେ ଏତେ ଖରାପ୍ ଲାଗଲା ଏନିର୍ ଅବସ୍ଥା ଦେଖିକରି। ଛୁଆମାନେ ଭିତରେ ଖେଲୁଛନ୍, ଏତେ ଜୋର୍ ଅଏସା, ମାଛ ନୁ ଆଉ ଅଏସା, ମାଛ କାଟଲେ ଯେନ୍ତା ଅଏସା ମାରସି ଆଉ ଅଏସା। ତ ମତେ ବହୁତ ରାଗ୍ ବି ଲାଗଲା। ଛୁଆମାନଙ୍କୁ ଏତେ ଅବସ୍ଥାରେ ରଖୁଛନ୍ ତ କିଛି ନା କିଛି ପ୍ରୋବ୍ଲେମ୍ ହେଇଯିବା, ତାକର୍ ହେଲ୍ଥ ଇସ୍ୟୁ ବାହାରି ଯିବା। ତ ସେନୁ ଫେରିକରି ଆମେ ପଲେଇଲୁ ଆର୍ ଗୁଟେ ଅଙ୍ଗନବାଡ଼ିକେ, ଯେନ୍ଟା ଟିକେ ଦୁରିଆ ଅଛେ। ତ ସେନୁ ଆମେ କଥାବାର୍ତ୍ତା ଲାଗି ଦେସୁଁ କି ଆଜି କେତେବେଲେ ଆସବେ କାଣା ବୋଲି। ତାକର୍ ତ ଡ୍ୟୁଟି ଯିବାର ବି ଟାଇମ୍ ହେଇଗଲାନ। ତ ସେମାନେ କହେସନ୍ କି ନାଇଁ, ଛୁଆକୁ ଖୁଆଇ କରି ଖୁଆବାର ଅଛେ, ତ ସେମାନେ 11-12 ବଜି ଯିବା ତାକର୍ ଓଷୋ ଆନିକରି ଖୁଆବାର୍ ବେଲେ। ତ ସେମାନେ କହିଲେ କି ଘରକେ ଆମେ ନେଇକରି ଦେଇଦେମୁ ବୋଇଲେ, ତ ଆମେ ପଲେଇ ଆସୁଁ ଫେର୍ ଘରକେ। ତ ଏମାନେ ଫେର୍ ପଲେଇ ଯାଏସନ୍ ତାକର୍ ଡ୍ୟୁଟି। ତ ମୁଇଁ ନିନିକେ ଶୁଆଇ ଶୁଆ କରି ପଲେଇ ଯାଏସିଁ କିଚେନ୍‌କେ, କାହେଲେ କି ରନ୍ଧା ବଢ଼ା ଜଲ୍ଦି ସାରିଦେବ ବେଲେ ଛୁଆର୍ ମା ହେଇଥିବ ବେଲେ ଜାନିପାରବ କି ଛୁଆକେ ଧରିକରି ରାନ୍ଧବାଟା କେତେ କେଡ଼୍ ଆଏ ଯେ। ମତେ ତ ଯେତେବେଲେ ନିନି ଶୁଇସି, ମୁଇଁ ସିଧା ଦୌଡ଼ିସି ନ କିଚେନ୍‌କେ। ଯେତେବେଲେ ଯାଏ ରନ୍ଧା ନାଇଁ ସରବା, ନିନି ନାଇଁ ଉଠୁବାଇ, ଖାଲି ମନଟା ଡାକୁଥିସି। ଉଠି ଉଠା ଗଲା ବେଲେ ଧରିକରି ରାନ୍ଧବାଟା ଡବଲ୍ କେଡ଼୍ ଆଏ।